ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଜି ଶୁକ୍ରବାର, ଆଜି ତ ଯେନ୍ତା ହେଲେ ଆଇଁଷ ହେବା। ଅଣ୍ଡା ତରକାରୀ ବନେଇଛେଁ। ଦେଖୁନ୍, ଅଣ୍ଡା ସିଝେଇ ସୁଝା କରି ଇଟା ତାର୍ ଛାଲି ଉଛଲି କରି ଭାଜି ଦେଇଛେଁ ଲାଲ୍ କରି କରି। ତାପରେ ଯୁଡ଼େ ଅଣ୍ଡା ଫଟେଇକରି ତାକେ ଭୁଜିଆ କରି ବନେଇ ଦେଇଛେଁ। ଅଣ୍ଡା କୁଟା ବି ବନେଇଛେଁ ଆଉ ଭୁଜିଆ ବି ବନେଇ, ଦୁଇଟା ମିଶିକି ତରକାରୀ ବନେଇ। ଆପଣମାନେ ଏନ୍ତା ବନାସନ୍ କି ନି କହେବେ। ଆଉ ତେଲ୍ ଦେଇକରି ପିଆଜ୍ ଆଉ ଲୁସିଙ୍ଗା ପତର୍, ଲୁସିଙ୍ଗା ପତର୍ ମୁଇଁ ସବୁଥି ପଚ୍, ମତେ ଭଲ୍ ଲାଗ୍ସି। ତାପରେ ଭାଜି କରି ଆଉ ଜିରା, ଅଦା, ଲେସୁନ୍ ସବୁ ବାଟି ବୁଟା କରି କିନି ମସଲା ଭିତରେ ଦେଇଛେଁ, ଭାଜି ଦେବ। ତାପରେ ହଲ୍ଦି ଆଉ ମିର୍ଚା ଗୁଣ୍ଡ, ମିର୍ଚା ତ ମୁଇଁ ବାଟେନି, ଗୁଣ୍ଡ ହିଁ ୟୁଜ୍ କରସିଁ, ଦେଇଦେଇଛେଁ। ଆଉ ତାପରେ ଚିକେନ୍ ମସଲା ବି ଟିକେ ଦେଇଦେବେ। ତାପରେ ଭାଜିଦେବେ। ତାପରେ ଆମର୍ ଟମାଟର୍ ପିସିକରି ଗ୍ରାଇଣ୍ଡିଙ୍ଗ୍ ଥି ହେଟା ଯୁଡ଼େ ଦେଇଦେଇଛେଁ। ତାପରେ ଜୁସ୍ ବନବା ତ, ଟିକେ ଝୋଲ୍ ନାଇଁ ବନଲେ ଭଲ୍ ନାଇଁ ଲାଗେ। ଆଉ ଦାଏଲ୍ ନାଇଁ ବନାଲେ ବି ଖାଇ ହେଇଯିବା। ମୁଇଁ ହେନ୍ତା ବନାସିଁ। ରୁଟିଥି ଖାଏବ କି ଭାତେ ଖାଏବ, ଯେନ୍ଥି ଖାଇଲେ ବି ଭଲ୍ ଲାଗ୍ସି। ତାପରେ ନୁନ୍ ଟିକେ ବି ଦେଇଦେଇଛେଁ, ନୁନ୍‌କେ ପାସରି ଯାଇଥିଲି, ଦେଇଦେଇଛେଁ। ଆରୁ ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଥିବା ବେଲେ ଲାଇକ୍ ଟିକେ କରବ, ସେୟାର୍ କରବ। ଆଉ ଦେଖୁନ୍ ଏଇଟା, ତାପରେ ସିମ୍ କମ୍ କରିକିରି ଭାଜ୍ବେ ମସଲାକେ, ତେଲ୍ ବାହାରଲା ତକ୍। ତାପରେ ଭଲ୍ ଲାଗ୍ସି। ଏବେ ଅଣ୍ଡା ଆରୁ ସେ ଭୁଜିଆ ବନେଇଥିଲି ତ ହେଟା ପକେଇ ଦେଇଛେଁ। ସେଟା ବି ସିମ୍ କରି କରିକିନି କଷି କଷି ଭାଜ୍ବେ ବେଲେ ଭଲ୍ ଲାଗ୍ବା। ହରବର୍ ହେଇକରି ପାଏନ୍ ପୁନା ଦେଇଦେଲେ ଭଲ୍ ନାଇଁ ଲାଗେ। ତାମାନେ ରନ୍ଧା ବଢ଼ାଥି ହରବର୍ ହେଲେ ନାଇଁ ହୁଏ, ସିମ୍ କମ୍ କରିକି ସବୁବେଲେ ରାନ୍ଧ୍ବେ, ଭଲ୍ ଲାଗ୍ସି। ତାପରେ ଢାପି ଢାପି ବନାବେ। ମସଲା ତୁନ୍‌ଟା ଢାପି ଢାପି ବନାଲେ, ତେଲ୍ ବାହାରଲା ତକ୍ ବନାଲେ ଭଲ୍ ଲାଗ୍ସି। ଦେଖୁନ୍, ପୁରା କେନ୍ତା ହେଇଛେ ଲଟକ୍ ପଟକ୍ ପୁରା। ତାପରେ କେନ୍ ପାଏନ୍ ଟିକେ ଦେଇଦେବେ, ଜହ ପାଏନ୍ ନାଇଁ ଦେବେ, ନିଜର୍ ଅନୁସାରେ ଯେତ୍କି ଲାଗ୍ବା ହେତ୍କି ଦେବେ। ଆମେ ତ ଜହ ନାଇଁ ବନେଇ, ଏଟା ଚାର୍ଟା ମାଏ ଛୁଆ ଅଛୁଁ, ଚାର୍ଟା ଅଣ୍ଡା ବନେଇଛେଁ। ତାପରେ ଦୁଇପହରେ ଏଟା ଭାତ୍ ବନେଇଛେଁ, ଡାଲମା, ଅଣ୍ଡା ତରକାରୀ, ଶାଗ୍। ଅଣ୍ଡା ବି ମତେ